ସମ୍ବଲପୁର ଲଢ଼େଇ ଆଘରୁ ବଡ଼ ବଡ଼ ନେତାଙ୍କର ଇସ୍ତଫା ପରେ ଅଡୁଆନେ ବିଜେଡି। ନିର୍ବାଚନ ସମିଆଥି ବିଜେଡିର ପୂର୍ବତନ ବିଧାୟିକା ଡକ୍ଟର ରାସେଶ୍ୱରୀ ପାଣିଗ୍ରାହୀଙ୍କର ଇସ୍ତଫା ସମ୍ବଲପୁର ଅଞ୍ଚଲନେ ବିଜେଡିକେ ଶକ୍ତ ଝଟକା ଦେଇଛେ। ଯେତେବେଲେ କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ନେତୃତ୍ୱନେ ବିଜେପି ନିଜର ଦଖଲ ସୁଦୃଢ଼ କରୁଛେ, ସେତେବେଲେ ବିଜେଡି ସମ୍ବଲପୁରନେ ନିଜର ଆଧିପତ୍ୟ ବଜାୟ ରଖବାର୍ ଲାଗି ସଂଘର୍ଷ କରୁଛେ। ଠିକ୍ ଇ ସମିଆନେ ଡକ୍ଟର ପାଣିଗ୍ରାହୀ ବିଜେଡି ଛାଡ଼ବାର୍ ଲାଗି ନିଷ୍ପତ୍ତି ନେଇଛନ୍। 2014ରେ ପାଖାପାଖି 10,000 ଭୋଟନେ ବିଜୟୀ ହୋଇଥିବାର ଡକ୍ଟର ପାଣିଗ୍ରାହୀ ଗଲା ବିଧାନସଭା ନିର୍ବାଚନଥି ବିଜେପିନୁ 4380 ଖଣ୍ଡ ଭୋଟଥି ହାରିଥିଲେ। ଫେର୍ ଭି ଜିଲ୍ଲାନେ ବିଜେଡିର ସବୁନୁ ଶକ୍ତିଶାଲୀ ଚେହେରା ଭାବେ ତାଙ୍କର ପରିଚୟ ରହିଛେ। ଦୃଢ଼ ସାଙ୍ଗଠନିକ ଦକ୍ଷତା ଥିବାରନୁ ତାଙ୍କର ଗଲା ପରେ ବିଜେଡିକେ ଗୁଟେ ଶକ୍ତ ଝଟକା ଲାଗିଛେ। ଜନନେତ୍ରୀ ଡକ୍ଟର ପାଣିଗ୍ରାହୀ ଶକ୍ତିଶାଲୀ ରାଜନୈତିକ ପରିବାରନୁ ଆସିଛନ୍। ଝାରସୁଗୁଡ଼ାର ସବୁଠାରୁ ଶକ୍ତିଶାଲୀ ନେତା ସ୍ୱର୍ଗତ ବିଜେଡି ବିଧାୟକ ତଥା ସ୍ୱାସ୍ଥ୍ୟମନ୍ତ୍ରୀ ନବ ଦାସ ଭି ଡକ୍ଟର ପାଣିଗ୍ରାହୀଙ୍କର ପରିବାରର ଛତ୍ରଛାୟା ତଲେ ରହି ରାଜନୀତିନେ ଆଗକେ ବଢ଼ିଥିଲେ। ଡକ୍ଟର ପାଣିଗ୍ରାହୀଙ୍କୁ ଟିକେଟ ନାଇଁ ମିଲବାରଟା ଖାଲି ନିର୍ବାଚନ ମଣ୍ଡଳୀନେ ବିଜେଡିର ଦଖଲକେ ଦୁର୍ବଳ ନାଇଁ କରି, ଦଲର ମା'କେ ସମ୍ମାନ ସ୍ଲୋଗାନ ଉପରେ ଭି ପ୍ରଶ୍ନବାଚୀ ସୃଷ୍ଟି କରିଛେ। ଡକ୍ଟର ପାଣିଗ୍ରାହୀଙ୍କର ବାଗିର୍ ଆଠମଲ୍ଲିକର ବିଧାୟକ ତଥା ଗୋଣ୍ଡ ସମ୍ପ୍ରଦାୟର ବିଶିଷ୍ଟ ନେତା ରମେଶ ସାଏ ଭି ଦଲନେ ଖରାପ ବ୍ୟବହାର କରାଉଥିବାର ବେଲକେ ଅଭିଯୋଗ କରି ଇସ୍ତଫା ଦେଇ ବିଜେପିନେ ସାମିଲ ହେଇଛନ୍। ସେନ୍ତା କୁଚିଣ୍ଡାନେ ଆଦିବାସୀ ସମ୍ପ୍ରଦାୟନୁ ପ୍ରତିନିଧିତ୍ୱ କରୁଥିବାର ବିଧାୟକ କିଶୋର ନାୟକକୁ ଅନଦେଖା କରାଯାଇକରି ଅଲଗା ରାଜନୈତିକ ଦଲର ଚେହେରାକେ ଜାଗା ଦିଆଯାଇଛେ। ଏକା ସାଙ୍ଗେ ଦୁଇ ଜଣ ଶକ୍ତିଶାଲୀ ଆଦିବାସୀ ବିଧାୟକ ଦଲନୁ ବାହାରି ଯିବାର ପରେ ବିଜେଡିର ଆଦିବାସୀ ରଣନୀତି ଉପରେ ପ୍ରଶ୍ନବାଚୀ ସୃଷ୍ଟି ହେଇଛେ, ଯେନ୍ଥିର୍ ଲାଗି ପଶ୍ଚିମ ଓଡ଼ିଶାନେ ବିଜେଡିର ରଣନୀତି ଆର୍ ରାଜନୈତିକ ଭବିଷ୍ୟତ ଉପରେ ଭି ପ୍ରଶ୍ନବାଚୀ ସୃଷ୍ଟି ହେଇଛେ। ବିଜେଡି ଦଲନେ ବିଭାଜନ ଲାଗି ସବୁନୁ ଅଧିକ କ୍ଷତି ସହେବେ ବିଜେଡିର ସାଧାରଣ ସମ୍ପାଦକ ତଥା ସମ୍ବଲପୁର ଲୋକସଭା ପ୍ରାର୍ଥୀ ପ୍ରଣବ ପ୍ରକାଶ ଦାସ ଓରଫ ବବି ଦାସ। ସମ୍ବଲପୁରନୁ 350 କିଲୋମିଟର ଦୂର ଯାଜପୁରର ବିଧାୟକ ପ୍ରଣବ ଦାସଙ୍କର ଲାଗି ସମ୍ବଲପୁର ଅଞ୍ଚଲନେ ବଢ଼ୁଥିବାର ମୋଦି ଲହରରୁ ବର୍ତ୍ତିବାର ତାଙ୍କର ଲାଗି ଗୁଟେ ବଡ଼ ଚ୍ୟାଲେଞ୍ଜ ଥିଲା। ଇଆଡ଼େ ଧର୍ମେନ୍ଦ୍ର ପ୍ରଧାନଙ୍କର ରଣନୀତି ଆର୍ ବଢ଼ୁଥିବାର ଜନସମର୍ଥନ ଆଗେ ବିଜେଡି ତାସ ଘର ବାଗିର୍ ଭାଙ୍ଗି ପଡ଼ିଥିବାର ଦେଖାଯାଉଛେ। ପ୍ରାୟ 2 ସପ୍ତାହ ପହେଲାନୁ ବିଜେଡି ବବି ଦାସଙ୍କର ପ୍ରାର୍ଥୀତ୍ୱ ଘୋଷଣା କରିଥିଲା, ହେଲେ ପାର୍ଟିର ରାଜନୈତିକ ସ୍ଥିତି କାରଣନୁ ଦଲ ପଛଘୁଞ୍ଚା ଦେଇଛେ। ତାର ସାଙ୍ଗେ ଧର୍ମେନ୍ଦ୍ର ପ୍ରଧାନଙ୍କର ଦୃଢ଼ ରାଜନୈତିକ ପରିଚାଳନା ଲାଗି ଲୋକସଭା ଆସନନେ ବିଜେଡିର ନିର୍ବାଚନ ଅଭିଯାନ ଅଧାରେ ଅଟକି ଯାଇଛେ। ଲୋକସଭା ନିର୍ବାଚନଥି ଧର୍ମେନ୍ଦ୍ର ପ୍ରଧାନଙ୍କର ବିଜୟ ମନେ ହେଉଥିବାର ବେଲକେ ବିଜେଡି ଲାଗି 2019 ବିଧାନସଭା ନିର୍ବାଚନନେ ଜିତିଥିବାର ବିଧାନସଭା ଆସନକେ ଦଖଲ କରବାରଟା ବିଜେଡି ଲାଗି ବଡ଼ ଚ୍ୟାଲେଞ୍ଜ ହେଇପାରେ।